ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେଁ ତମକୁ ମାନକୁ ଆଜିର ଏକ ନୂଆ ଫ୍ରେଶ୍ ବ୍ଲଗ୍‌ରେ। ବ୍ଲଗ୍‌ଟା ଷ୍ଟାର୍ଟ ହେଇଛେ ଆମର ଖେତ୍ର ବାଟୁରେ ହି। ମାନେ କି ନେଇଛେ ମୁଇଁ ମାଖନ୍ ଦୁଇ ତିନିଟା ଅଛେ ନେମି ବୋଲିକରି ବୋଲେ, ତ ଦେହ ପାତ ଟିକେ ଭଲ୍ ନାନ, ତ ବ୍ଲଗ୍ ମୁଇଁ ଭଲସେ ବନେଇ ନାଇଁ ପାରବା। ଆଉ ଟାଇମ୍ ହେଇଯିବାନ ଏଟା 10 ପାଖକେ, ଆଉ ଭିଡ଼ିଓଟା ମୁଇଁ ଷ୍ଟାର୍ଟ କରିଛେଁ। ଏଟା ଖେତେ ଥିଲା କାଠି ଦୁଇ ଖଣ୍ଡ ଭାଙ୍ଗିଲି। ଆଉ ଚାଲ ମାଖନ୍ ଗୁଡ଼ା ତୁଲମା ବୋଇଲି, ଉପର ଖେତ୍‌କି ଗଲି, ଦେଖି ଦୁଖା ଆଇଲି ଧାନ୍ ଧୁନ୍ ଆରି କେନ୍ତା ହେଇଛେ ବୋଲିକରି। କାଁ କରବ କହ, ବର୍ଷା ନାଇଁ କିଛି ନାଇଁ ଯେ କିନି ଧାନ୍ ମାନେ ସବୁ ମରି ମରି ବସଲାନ। ତାର୍ ସାଙ୍ଗେ ଯେନ୍ ବର୍ଷା ଯଦି ନାଇଁ ହେଲା ବେଲେ କିନି ପାଗଟା ଟିକେ ଗଡ଼ବଡ଼ ହେଇଯାଏସି ଆଉ ଧାନ୍ ମାନେ ଭଲ୍ ନା ହୁଏ। ତ ସେଟା ହଉଛେ, ତ ମୁନା ଧରଲି, ଚାଲ ମାଖନ୍ ମାଖନ୍ ଗୁଡ଼ା ତୁଲମା, ତାପରେ ଘରକେ ଯିମା। ଘରକେ ଗଲା ପରେ କାଣା ହଉଛେ ଯେ ବ୍ଲଗ୍‌ରେ ତୁମେ ମାନେ କିନି ପୁରା ଲାଷ୍ଟ ତକ୍ କଣ୍ଟିନ୍ୟୁ କର, ତାପରେ ତ ଜାନବ କାଣା ହଉଛେ ଯେ। ତ ଭଲ୍ ଲାଗଲେ ଲାଇକ୍ କରବ, ଭଲ୍ ନାଇଁ ଲାଗଲେ ଗୁଟେ ଲାଇକ୍ କରବାକେ ଯେନ୍ତା ନା ଭୁଲବେ। ଦେଖ, 300, 400, 500 ଲୋକ୍ ଯେତ୍‌କି ବି ଦେଖୁଛ, ଲାଇକ୍ ଗୁଟେ ଗୁଟେ କରତ ବେଲେ ହେଲେ ମତେ ଟିକେ ଭଲ୍ ଲାଗତା କି ନି କହ। ତ ଆପଣମାନେ ତ ଲାଇକ୍ ହିଁ ନା କର। ତ ଚାଲ ବ୍ଲଗ୍‌କେ ଏନ୍ଜୟ କର। ଦେଖିପାରୁଥିବେ, ଏଇଟା ଗୁଟେ ମାଖନ୍ ଅଛି, ହେଲେ ଲହ ଦେଖ ପୁରା ଝୁରମୁରେଇ ଗଲାନ, ପାଏନ୍ କେନ୍ କିଛି ନାଇଁ କିନି ସବୁ। ତ ଇ ସାଇଡ଼୍‌ରେ ଗୁଟେ ଅଛି ଏଟା, ସେଇଟା ଗୁଟେ ଅଛି। ତ ମାଖନ୍ ମାନେ ଫଲୁଥିଲା ହୋ, କାଁ କରବ କହ, ପାଗ୍ ସବୁ ଗଡ଼ବଡ଼େଇ କଲା। ହେଟା ଗୁଟେ ପାଚି ଗଲାନ, ଦେଖ ଏଟା ପୁରା ସେନ୍ତା ହେଇଗଲାନ। ଏଟା ଗୁଟେ ଏଟା ଏଭେ ହେଇଛେ, ହେଲେ ପାଏନ୍ ନାଇଁ କିଛି ନାଇଁ, ଟହରିବା କି ନା ଟହରେ କି ଆମର ଝୁନଗା, ସେଆଡ଼େ ମୂଲା ଶାଗ୍ ସବୁ କିଛି ମରିଗଲା, ଆଉ ବାଞ୍ଚିବାର ଆଶା ନାନ କିଛି। ତ ଏଟା ପାଚି, ଏ ଦେଖ ଚିଆଁଟା ଗୁଟେ ଏଟା, ହେଟା ହେଲେ କାଣା ହେବା, ହେଟାକେ ନେଇଯିମା ହେଲେ, ଏଟାକେ ବି ନେଇଯିମା। ଏଟାକେ ବି ନେଇଯିମା। ଚାଲ, ଗୁଟେ ଯୁଡ଼େ ତୁଲସି, ତାପରେ ପଲାମା। ତ ଏଟା କିନି ସାଙ୍ଗମାନେ, ମୁଇଁ ପଲେଇ ଆଇଲି ନା ଖେତୁ। ଖେତୁ ଆସିଲା ପରେ ଆମର ଲିପିକେ ପୁରା ଫୋକସ୍‌ରେ କହିଛେଁ ବୋଲେ ତ କ୍ୟାମେରାମ୍ୟାନ୍ ଟିକେ ଫୋକସ୍ କରୁନ୍ ବୋଇଲା। ତ ଇହାନି ଶୁଇଲେ ଏଟା, ଇଆଡ଼େ ପାଏନ୍ ଢଲିଗଲା। ଶୁଇଲେ ଇହାନି ଦେଖ, ଆଁଖ୍ ମୁଜିଲେ ନ। ଗହରି ଯାଉଛେ। ଚୁଡ଼ିକେ ଦେଖଉଛନ୍। ଆଉ ଇଆଡ଼େ ଏଟା ମୁଇଁ ତିନିଟା ଆନିଛେଁ ମାଖନ୍, ଆଉ ଗୁଟେ ସାନଟା ଗୁଟେ ଦେଖ। ତିନିଟା ଆନଲି, ଏଟା ଗୁଟେ କିଏ କିଏ ନେଇଯାଉଛନ୍, ପୁରା କେତେଟେ ଥିଲା, କେହି କେହି ବାଲା କି ଜାନିଛେ। ଆଉ ଇଟା ରାନ୍ଧୁଛନ୍ ଫୁଲକୁବି, କଙ୍କଡ଼ୋ ବି ମିଶେଇ ନେଇଛ ତୁ। ଏଟା କଙ୍କଡ଼ୋ ଫୁଲକୁବି ଦେଇକରି ଏଟା ତରକାରୀ ବନଉଛନ୍ ଏଟା। ଆଜିର୍ ପାଗଟା କିନି ବାଦଲିଆ ବାଦଲିଆ କରୁଛେ ବୋଲେ ତ ଟିକେ ଟିକେ ପବନ ବି ଥଣ୍ଡା ଥଣ୍ଡା ପବନ ହଉଛେ। ତ ବର୍ଷା ବର୍ଷି ହେବା କେନ୍ତା କି ଆଜକା ଦେଖୁଁ ଟିକେ। ତ ସାଙ୍ଗମାନେ ଦେଖ, କେତେ ଦିନ ପରେ କିନି ଆଜକା ପାଏନ୍ ଫୁଟେ ଫୁଟେ ଜଷ୍ଟ ପକଉଛେ ଏଟା। ଆଉ ଲିପିଟା ପଲେଇଛନ୍ ଛିଡ଼ା ପିଟା ଉଲବାର୍ ଲାଗି। ମାନେ କିନି କେତେ ମାସେ ପାଖ କେଜବାନ ହୋ ପାନିର୍ ଦେଖା ହିଁ ନାଥେ। ତ ଆଜକା ପାଏନ୍ ଫୁଟେ ଫୁଟେ ପକଉଛେ, ମାନେ ତାଙ୍କର ଛିଡ଼ା ପିଟାଟା କାହାଟେ ଜିନା ନେବାର୍ ରେ। ଇଆଡ଼େ ଦେଖ, ଏଟା ଅନ୍ଧାର କରିଛେ ବୋଲେ ତ, ଆସ୍ବା କେନ୍ତା କି ଭଲସେ ବୋଲେ ତ। ହେଲା, ହେଲା, ଫୁଟେ ଫୁଟେ ପକାବାଟା ତ ଆରମ୍ଭ ହେଇଗଲାନ। ଆଗକେ କାଣା ହଉଛି ଯେ? କାଣା କାଣା ଅଛେ କା ଦେଖ, ନିଆ ନି କର। ସେ ବାଢ଼ୁନ୍ ଆରେ ବାଢ଼ୁନ୍। ଲାଇନ୍ ବିଲ୍ ପଲେଇଗଲା ଯେ ନାଇଁ ଆବାର୍। ଦେଖ, ଇ ବର୍ଷାର୍ ଲାଗି ବୋଲିକିନି କେତେ ଦିନୁ କେତେ ଲୋକ୍ ଟାକିଥିଲେ ଯେ ନା କହନ, କେତେ ଏବେ ବର୍ଷା ଟିକେ ହେବା ବୋଲିକିନି। କାଣା କି ଧାନ୍, ଚଉଲ୍, ତୁନ୍, ଶାଗ୍ ଯେତେ ଯେନ୍ ଜାଣିଥିଲା ସବୁ କିଛି ମରିଯାଇଥିଲା ନା। ତ ଫାଇନାଲି ଆଜ୍ କିନି 20-25 ଦିନ ପରେ କିନି ଏଟା ବର୍ଷାଟା ଏଇଟା ହେଇଗଲା ବୋଲେ ତ। ଦେଖିପାରୁଥିବେ କେନ୍ ହିସାବରେ ବର୍ଷା ହଉଛେ ଯେ। ତ ଅଚାନକ ସେ ବର୍ଷା ହେଇଗଲା ବୋଲେ ତ 12-13 ତାରିଖ କିନି ବାତ୍ୟା ଅଛି ବୋଲି ବତଉଥିଲା ହେବାରଟା, ହେଲେ କିନି ଯେନ୍ ହିସାବରେ ସକାଲୁ ଖରା କରୁଥିଲା ଯେ କାଣା କହେବ ବର୍ଷା ହେବା ବୋଲିକିରି। ଦେଖିପାରୁଥିବେ ଏଟା ପାଏନ୍ କେନ୍ତା ଯାଉଛେ ଯେ ଦେଖ। ମାନେ କିନି ଏଷ୍ଟାନୁ ଟିକେ ଚାଷୀମାନେ, ଭାଇମାନେ କିନି, ଚାଷୀମାନେ ଯେନ୍ମାନେ ଅଛୁଁ ବୋଲେ ତ ଟିକେ ଖୁସି ଲାଗ୍ବା ଏଷ୍ଟାନୁ ବର୍ଷାଟା ହେଲା ବୋଲିକିରି। ଏଇଟା କିନି ସାଙ୍ଗମାନେ ଦେଖ, ମୋର୍ ମା ଯାଇଥିଲା ଜଙ୍ଗଲ ବୁଲି, ତ ଏଇଟା କଡି। ଆଉ ଏଇଟା ହଉଛେ ବଉଁଶ କଡି, ବାଞ୍ଜି କଡି ହଉଛେ, ବଉଁଶ ବାଞ୍ଜି ଗୁଟେ କହେସନ୍, ଏଟା ହଉଛେ ବଉଁଶ କଡି। ଆଉ ଏଟା ହଉଛେ ଇତାର ଛତି, ମାନେ କିନି ବଉଁଶ ଛତି। ଦେଖିପାରୁଥିବେ ଏଟା ଜଙ୍ଗଲରେ ଏଟା ମସରୁମ୍ ଯେନ୍ଟା କି କୁହାଯାଏସି ବେମ୍ବୋ, ମାନେ ବେମ୍ବୋ ମାନେ ବଉଁଶ, ବେମ୍ବୋ ଛତି, ମାନେ ଏତେ ଯେ କାହାକେ ନାଇଁ, କାହାର ଗୋଟେ ପତର କେ ବି ନାଇଁ ଯେ। ଏଇଟା ଦେଖ, କଡି ଏତ୍କି ଆଉ ଛତି ଏତ୍କି। ଛତି ନା ମିଲଲା ପରେ ହୋ, କଡି ଗୁଡ଼ା ଦ୍ୱାରା ପାଇଛେ, ତ ଖାନା ପିନା ଲାଗି ତ ଇହାନେ ବନି ଯାଉଛେ। କାରଣ କି ବର୍ଷା ନା ହଉତେ ଏତକର ବର୍ଷାଟା ହେଲାନ, ଏତକର ଫୁଟା ଫୁଟି ଏଟା କରବା। ଏଟାକେ ଥୁଇ ନାଇଁ ତ, ଇଆଡ଼େ ଟିକେ ଭାଜବେ କେନ୍ତା କରବେ ଯେ।